ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ତ ଇଟା ଟାଇମ୍ ହେଇଯାଇଥିଲାନ ସକାଲ 10, 10:30 ହେଇଯାଇଥିଲାନ। ଆଉ ଇଟା ମୁଇଁ ଗାଧେଇ ବୁଡ଼ିକିରି ପୂଜା ପୂଜି ସାରି ଦେଇଥିଲିନ, ନାସ୍ତା ପାନି ବି ସରି ଯାଇଥିଲାନ। ଆଉ ଇଟା ରନ୍ଧା ବଢ଼ା ଷ୍ଟାର୍ଟ କରିଦେଲିନ। ଆଉ ଧନକେ ଫେର୍ ଇଟା ହଉଛେ ଜର୍, ବେଲେ ତାହାକେ କିନି ଔଷଧ ଟିକେ ଖୁଆଇ ଦେଇଛେଁ, ଜର୍ଟା ଉତରିଛେ। ଆଉ 2 ଦିନ୍ ହେଲାନ ଜର୍ ଧରିଛେନ। ଆଉ ଇଟା ମୁଇଁ ଝୁନଗା ଆଲୁ କରି ଇଟା କାଟ୍ମି। ଆଉ ସିଆଡ଼େ ମୋର୍ ଭାତ୍ ଫେର୍ ହେଇଗଲାନ। ଭାତ୍ ବେଲେ ଭାତ୍ ବସେଇଛେଁ, ଭାତ୍ ହଉଛେ ସିଆଡ଼େ, ଚାଉଲ୍ ଲଗେଇ ଦେଇଛେଁ। ଆଉ ଝୁନଗା ଆଲୁ ଭଜା କରବି, ଆଉ ଦାଏଲ୍ ଟିକେ ରାନ୍ଧବି, କୁଲୁ ଦାଏଲ୍ ଟିକେ ରାନ୍ଧବି ବୋଲୁଛେଁ। ଆଉ ଧନ କିନି ଆଜି କିଛି ଖାଏବାର୍ ନି, ଯେତେ ଖୁଆଲେ ବି ଜର୍ ଧରିଥିଲେ ଦେଖବ ଛୁଆମାନେ କିନି କିଛି ମନ୍ ନି କରନ୍ ଖାଇକେ, ବେଲେ ଯେନ୍ଟା ଦେଲେ କିନି ଖାଏବାର୍ ନି। ବେଲେ ଇଟା କୁଲୁ ଦାଏଲ୍ ଟିକେ ରାନ୍ଧିଛେଁ, ତାକେ ଭେଲ୍ ଭଲ୍ ଲାଗ୍ବା ମୁହଁଟା ବେଲେ ଖାଏବା ବୋଲିକିରି। ଆଉ ଝୁନଗା ଆଲୁ ଭଜା ଟିକେ କରିଦେବି, ଆଉ କର୍ଲା ଶାଗ୍ ଟିକେ ତୁଲି ଆନିଛେଁ, କର୍ଲା ଶାଗ୍କେ ରାନ୍ଧବି। ଆଉ କର୍ଲା ଶାଗ୍ କେନ୍ତା ରାନ୍ଧବି ଯେ କିନି ଆଜିକା ରେସିପି ଦେଖାବି, ଦେଖିବେ। ଆଉ ବହୁତ ବଢ଼ିଆ ବି ଲାଗ୍ସି କର୍ଲା ଶାଗ୍ କିନି, ଏନ୍ତା କି ରାନ୍ଧଲେ କିନି ଟିକେ ବି ପିତା ନାଇଁ କରେ। ଆଉ ଖାଏବାର୍ କଥା କର୍ଲା ଶାଗ୍, ଏନ୍ତା ପିତା ପୁତି ଜିନିଷ୍ ଟିକେ ଖାଏଲେ କିନି ଦିହେକେ ଭଲ୍ ଏ। ବେଲେ ଏଟା ଭଜା ଦେଖୁନ୍, ଏଟା ହେଇ ଆସ୍ଲାନ, ଆଉ ଟିକେ ବାଗିର୍ ହେବା ଭଜାଟା, ଟିକେ ଝୁର୍ ବାଗିର୍ କରବି। ଆଉ ଧନକେ ଫେର୍ କିନି ଉଷୋ ଖାଇଥିଲି, ଉତରିଥିଲା ଜର୍ଟା, ଆଉ ଫେର୍ ଜର୍ ଧରିଛେ ତାକେ କେତନି କେତେ। ବେଲେ ତାର୍ ବାପାକେ ଫେର୍ ଫୋନ୍ କରିଛେଁ, ଛୁଆକେ ହସ୍ପିଟାଲ୍କେ ଟିକେ ନେବ ଆସ ବୋଲିକିରି। ଆଉ ଆଜି ରବିବାର୍ ଏ କିନି ବେଲେ ଘରେ ଅଛନ୍। ଆଉ ଇଟା ଦେଖୁନ୍, ମୁଇଁ କର୍ଲା ଶାଗ୍ ଇଟା ଗଡ଼ାଦୁ ତୁଲି ଆନିଥିଲି, ପୁରା କଅଁଲି କଅଁଲିଟା, ସୁନ୍ଦର୍ ସୁନ୍ଦର୍ ପତର୍ ମାନେ ହେଇଛେ। ଆଉ ସେନେ କିନି କର୍ଲା ସାଙ୍ଗେ ଛୋଟ୍ ଛୋଟ୍ କର୍ଲା ଆରକ ବି ଥିଲା, ବେଲେ ସେ କର୍ଲା ଆରକ ବି ଯୁଡ଼େ ତୁଲି ଆନିଛେଁ। ଆଉ ଇଟା ବହୁତ୍ ଅଛେ ଭିତରେ, ଜନା ନି ଯିବାର୍। ବେଲେ କିନି ଇଟା ଯୁଡ଼େ ବାଗିର୍ କର୍ଲା ଶାଗ୍ ସାଙ୍ଗେ ଦେଇଦେବି ଚୁନି ଚୁନି କରି କାଟିକିରି, ଆଉ ଅଧା ରଖିଦେଇଥିବି, କାଲିକା କରି ହେବା। ତ ଇଟା ଶାଗ୍କେ ମୁଇଁ ବାଛି ବୁଛା ଦେସି। ଆଉ ଇଆଡ଼େ ଦେଖୁନ୍, ମୁଇଁ କର୍ଲା ଶାଗ୍କେ ଇଟା ସିଝେଇ ସୁଝା କରି ଇଟା ଖଡବାର୍ ଲାଗି ଇଟା ବସେଇଦେଲିନ। ତ ଇଟା କିନି ଲେସୁନ୍ ଟିକେ ଦେଇ ଦଉଛେଁ ଦେଖୁନ୍। ଆଉ ମୁଇଁ କିନି ଲେସୁନ୍ ନି ଦେଉଥାଇ, ଇଟା ଆଜିକା ଲେସୁନ୍ ଦଉଛେଁ, ନାହେଲେ ସୋଚ୍ ବରି ଟମାଟର୍ ଦେଇକି ରାନ୍ଧୁଥିଲି। ଆଜିକା ଲେସୁନ୍ ଟିକେ ଦେଇ ଦେଖ୍ସି ବୋଇଲି, ଲେସୁନ୍ ଟିକେ ଦେଇଦେଲି, କଞ୍ଚା ମିର୍ଚା, ସୋର୍ଷ ଦେଇଦେଲି, ଆଉ ଇଟା ବରି ଯୁଡ଼େ ଭାଜିଦେଲି। ଆଉ ବରିଟା ଇଟା ଟିକେ ଲାଲ୍ ହେଇଯିବା ବେଲେ କିନି ଟମାଟର୍ ସାଙ୍ଗେ ସାଙ୍ଗେ କାଟିକିରି ଇଟା ଲଗାସି, ଆଘନୁ କାଟି ନେଇଥାଇ ମୁଇଁ ଟମାଟର୍, ବେଲେ ଇଟା ସାଙ୍ଗେ ସାଙ୍ଗେ ଦେଖୁନ୍ ଇଟା କାଟିକିରି ଲଗେଇଦେଲି। ଆଉ ଏନେ ନୁନ୍ ଟିକେ ଦେଇଦେବି। ଆଉ ଟମାଟର୍କେ ଇଟା ଟିକେ ସିଝବା ବେଲେ କିନି ପାଏନ୍ ଟିକେ ବାଗି ଦେଇଦେବି ଆଉ ଢାପିଦେବି। ତ ଇଟା ଦେଖୁନ୍ କେନ୍ତା ବନଉଛେଁ କର୍ଲା ଶାଗ୍। ଆଉ ଟମାଟର୍ କିନି ଟିକେ ଜବର୍ ଟିକେ ଦେଲେ ଭଲ୍ ଲାଗ୍ସି, ପିତାଟା ଟିକେ ନି କରେ ବେଶୀ। ବେଲେ ମୁଇଁ ଏଠାନେ ତିନ୍ ଚାର୍ଟା ପାଉଁଟା ବାଗି ଦେଇ ଦେଇଛେଁ ଆଉ ଢାପିଦେଲି ଇଟା ଦେଖୁନ୍ ଗ୍ୟାସ୍କେ ସିମ୍ କରିକିରି। ଆଉ ଇଟା ଟମାଟର୍ ହେଇଯାଇଥିବାନ, ସିଝି ଯାଇଥିବାନ। ତ କେତେ ସୁନ୍ଦର୍, ଇଟାକେ ମୁଇଁ ବିଲେଇ ଦେବି ସବୁ ଟମାଟର୍କେ। ଆଉ ଇ ଟାଇମ୍ ଥି କିନି ତାର୍ ବାପା ଆସିକିରି ବାବୁକେ ବି ହସ୍ପିଟାଲ୍ ନେଇଗଲେନ, ତାକେ ବହୁତ୍ ଜର୍ ଧରଲା ବେଲେ କିନି ଜର୍ ଟିକେ ଦେଖେଇଦେବ ବୋଇଲି। ଆଉ ଇଟା ଦେଖୁନ୍, ମୁଇଁ ବାଇଗନ୍ ଆଉ କର୍ଲା କରି ସିଝେଇ ଦେଇଥିଲି। ଆଉ ଇଟାକେ ମୁଇଁ ପାଏନ୍ ପୁନା ସବୁ ଚିପିକିରି ଇଟା ରଖିଦେଇଛେଁ। ତ ଏଠାନେ ଦେଇଦେବି। ଦେଖୁନ୍, ଟିକେ ବି ପିତା ନାଇଁ ଲାଗୁଥି, ବହୁତ ବଢ଼ିଆ ଲାଗୁଥିଲା ଶାଗ୍ଟା। ତ ଇଟା ମୁଇଁ ଇଟା ଦେଖୁନ୍, ଇଟା କର୍ଲାକେ ଇଟା ଲଗେଇଦେଲି, କର୍ଲା ଶାଗ୍କେ। ଆଉ ଇଟାକେ ପୁରା ମିଶେଇଦେବି ପାତରଘଣ୍ଟା ସାଙ୍ଗେ। ଆଉ ଫେର୍ ଟିକେ କଭର୍ କରିକିରି 2 ମିନିଟ୍ କେତେ ରଖିଦେବି। ଆଉ ଇଟା ଦେଖୁନ୍, ହେଇଗଲା ମୋର୍ କର୍ଲା ଶାଗ୍, ପୁରା ଚଟନି ବାଗିର୍ ହେଇଥିଲା। ଆଉ ଏନ୍ତା ଗରମ୍ ଗରମ୍ ଖାଇଲେ କିନି ବଢ଼ିଆ ଲାଗ୍ସି। ବେଲେ କିନି ଆଉ ଗରମ୍ ଗରମ୍ ଖାଏମୁ। ଧନକେ ତ ନେଇଛନ୍ ତାର୍ ବାପା ହସ୍ପିଟାଲ୍କେ। ବେଲେ କିନି ଭାତ୍ ଦାଏଲ୍ ରାନ୍ଧି ଦେଇଥିଲି ଛୁଆ ଖାଏବା ବୋଲିକିରି। ବେଲେ ଫେର୍ ଜର୍ ଧରିଛେ ବେଲେ କାଣା ଭାତ୍ ଦେମି ତାହାକେ କହେଲି। ଆଉ ଫେର୍ ସାଙ୍ଗେ ସାଙ୍ଗେ ମୁଇଁ ତାଲି ଅଟା ଟିକେ ଚିଟକିକିରି ଇଟା ପରଟା ଗୁଟେ ବନେଇଦେବି। ଆଉ ଧନ କିନି ଇ ଟାଇମ୍ ଥି ତାର୍ ବାପା ଘରେ ଧରିକିରି ପଲେଇ ଯାଇଥିଲେନ ହସ୍ପିଟାଲ୍ନୁ। ବେଲେ କିନି ତାକେ ଇଟା ମୁଇଁ ରୁଟି କିନି ମନ୍ ନି କରେ, ଶୁଖା ରୁଟି ବନେଇଦେବ କିନି ଖାଏନି, କି ସୁଜ୍ ଗୋଲ୍ ରୁଟି ବି ବନେଇଦେବ ତେଲ୍ ଟିକେ ଦେଇକିରି କିନି ନାଇଁ ଖାଏ। ଏନ୍ତା ପରଟା ବାଗି ତିନ୍ ଖୁଟିଆ କରି କରିଦେବ ନା, ସେଟା ଖାଏସି ସେ। ବେଲେ ହେଥିର୍ ଲାଗି ଏନ୍ତା କରିଦଉଛେଁ। ଗୁଟେ ଖାଇଦେଲେ ବି ଛୁଆ କେତେ ଏ, ଆଉ ସବୁବେଲେ ଭଲ୍ ଦିହେଁ ଜର୍ ନି ଥାଇ ବେଲେ ବି ଗୁଟେ ଖାଏସି। ବେଲେ ହେଥିର୍ ଗୁଟେ ଇଟା ବନେଇ ଦଉଛେଁ। ବେଲେ ଟିକେ ବଡ଼ଟେ ହେଇଗଲା। ଆଉ ଅଟାଟା କିନି ଫେର୍ କାଏଁ ଯେ ଛୋଟ୍ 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 କରବି ବେଲେ, ଦୁଇଟା କରମି ବେଲେ ବେଶୀ ଛୋଟ୍ ହେଇଯିବା। ବେଲେ ଟିକେ ବଡ଼୍ ହେଲେ ଚଲବା ବୋଇଲି ଆଉ ଗୁଟେ ବନେଇଦେଲି। ତ ଦେଖୁନ୍, ଇଟା ମୁଇଁ ପୁରା ବେଲି ଦଉଛେଁ ଇଟା। ବେଲେ ଇଟା ଏନ୍ତା ତିନ୍ ଖୁଣ୍ଟିଆ କରିକିରି ବେଲି ଦଉଛେଁ। ଆଉ କେତେ ବଡ଼ଟେ ହେଇଗଲାନ ଦେଖୁନ୍, ପୁରା ଲମ୍ବା ହେଇଗଲାନ। ଆଉ ଟିକେ ପତଲା କରିକିରି ବେଲି ଦଉଛେଁ। ମୋଟା କଲେ ରୁଟି କିନି ଭଲ୍ ନାଇଁ ଲାଗେ ଖାଏଲେ, ବେଲେ ହେଥିର୍ଲାଗି ଟିକେ ପତଲା କଲେ ଭଲ୍ ଲାଗ୍ବା। ଦେଖୁନ୍, ତାୱାରେ କିନି ପୁରା ପେକ୍ ହେଇଯାଇଛେ। ତ ଏନ୍ତା କରି ଇଟାକେ ସେକିଦେବି, କିଛି ନି, ବଢ଼ିଆଁ କରି ହେଇଯିବା ଇଟା। ଆଉ ପରଟା କିନି ରୁଟିଟା ଟିକେ କଞ୍ଚା କଞ୍ଚା ରହିଲେ ରହେବା, ଲେକିନ୍ ପରଟାଟା ନି ରହେ। ଇଟା ଧନ କିନି କୁରକୁରେ ଇଟା ଖାଉଥିଲା ବେଲେ କିନି ଆନିକି ଦେଖଉଥିଲା ଏଟା। ତ ଏନ୍ତା କରି ସେକିଦେବି। ଆଉ ଇଟା କିନି କିଛି ଫୁଲେଇକି ନାଇଁ ଲାଗେ, ତାର୍ ସୁଖେ ଫୁଲି ଯାଏସି ପରଟାଟା। ଆଉ ବହୁତ୍ ବଢ଼ିଆଁ ଲାଗ୍ସି ଏନ୍ଥିର୍ ଲାଗି। ଖାଲି ଇଟା ବେଲବାର୍ ଲାଗି ଟିକେ ମେହନତ୍ ଏ, ନାହେଲେ କିନି ବଢ଼ିଆଁ ହେସି, ପୁରା କିଛି କରି ନାଇଁ ଲାଗେ, ପୁରା ସାଙ୍ଗେ ସାଙ୍ଗେ ଫୁଲି ଯାଏସି। ତ ଏଇନେ ତେଲ୍ ଟିକେ ଦେଇଦେବି। ଆଉ ପରଟା ଏଟା ହେଇଗଲା ରେଡ଼ି। ଆଉ ଇନୁ କିନି ଆଉ କିଛି ଭିଡ଼ିଓ ଫିର୍ ନାଇଁ ବନେଇ। ଧନକେ ଇଟା ଖୁଆଲି, ତାକେ ମେଡ଼ିସିନ୍ ଉଷା ଫିର୍ ଖୁଆଲି, ତାକେ ଶୁଆଲି, ବେଲେ ହେଥିର୍ଲାଗି ଆଉ ଭିଡ଼ିଓ ମାନେ ଫିର୍ ଆଉ ମୁଇଁ କିଛି ଲମ୍ବା ଫିର୍ ଆଉ କରି ନାଇଁ ପାରିଲି। ଆଉ ଏତ୍କି ଥି ଭିଡ଼ିଓକେ ମୁଇଁ ଏଣ୍ଡ କରବି। ଆଉ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ, ଆଉ ପ୍ଲିଜ୍ ଲାଇକ୍ ଟିକେ କରିଦେବେ। ଆଉ ଦେଖାମା ଆଉ ଗୁଟେ ନୂଆ ଭିଡ଼ିଓରେ। ରହିଲି, ଜୁହାର, ଟାଟା।